ଘୋର ଚିନ୍ତା ଲାଗଲା, ଇ ଅଭି ଆର୍ ଇ କାଣା ଯେ ବଣ୍ଟି ଆର୍ ଏ ଦେ ଇ କିଏ ବୋଲା, ଇତାର ଲାଗି ମୁଇଁ ଇଟା ରାଇଟ୍ ଇଟା ପୋକମି ବ୍ରେକ୍ ଡ୍ୟାନ୍ସ। ତ ଆମେ ବାହାରିଲୁ ଏଇଟା ଧନୁଯାତ୍ରା ଦେଖି ସୈପୁର। ଯିମା ଚାଲ। ଚାଲ ଯିମା, କଥାବାର୍ତ୍ତା ହେମା। ବାହାରି ଗଲୁ, ପୁରା ଅନ୍ଧାର ଦିଶୁଛେ ହୋ, ରାସ୍ତା ରୁସ୍ତି ବି ନାଇଁ ଦିଶବା, ଆମର ଗାଡ଼ିର ଲାଇଟ୍ ବି ତ ପୁରା କମଜୋର ହେ। ଫିର୍ ବି ଯିମା। ହେଲା ତୁର୍କେଲ ଛକ୍, ଇନ ଖାଲି ସବୁ ବଡ଼ ବଡ଼ ଗାଡ଼ି ମାନେ ଅଟକିସି, ରାସ୍ତା ସାରା ରହିଯାଇସି ଟ୍ରକ୍ ମାନେ। ଦେଖ କେନ୍ତା ଲାଇନ୍ କେ ଲାଇନ୍ ସବୁ ଟ୍ରକ୍ ଅଛେ ଯେ ଏଇଟା। ବାଃ, ଦେଖ ସୈପୁର ବ୍ରିଜ୍, ଦେଖ କେନ୍ତା ଦିଶୁଛେ ଏଟା। ଇ ଶଳା ଟ୍ରକ୍ ମାନେ ଦେଖ। ପହଞ୍ଚି ଗଲୁ ସୈପୁର। ଏଟା ଆମର ଗାଡ଼ି ଭିତରେ ରଖା ହଉଛେ, ଟିକେଟ ମାନେ କରା ହଉଛେ। ଏଟା ଧନୁଯାତ୍ରା ସୈପୁର ଏଣ୍ଟ୍ରି କରିଛୁ। ଏଟା ଆମେ ଧନୁଯାତ୍ରା ସୈପୁର। ଚାଲ ଭିତରକେ ଯାଇକରି ଦେଖାମା କାଣା କାଣା ହଉଛେ ଯେ। ମହାଧୁମ ଭିଡ଼। ପକୋଡ଼ା, ଚାଉମିନ, ଦୋସା ସବୁ ଆଇଛେ ରେ ବୁଆ। ଦେଖ, ଚିକେନ ପୋଡ଼ା। ହେଁ? କାଣା? କଂସ ଦରବାର ଏଟା। ଭିଡ଼ ଏଟା। ବଣିସୁ କେତେ ଭିଡ଼ ଦେଖୁଛ କି ନାଇଁ? କାଣା ମାନେ ଅଛେ ଏଇଟା? ଏଟା ଫଟୋ ସୁଟ୍। ଇଏ ବି ପ୍ରିଣ୍ଟ ଷ୍ଟୁଡିଓ। ଓ ଫଟୋ ଚାବି ରିଙ୍ଗ ହେବା ଏଟା ଡାଇରେକ୍ଟ। ଗୁପଚୁପ ଖୁବ୍ ଖାଇଛୁ ଯେ ତୁଇ। ହଁ? ଇଆଡ଼େ ଲାଗିଛେ ଆକାଶ ଦୁଲି, ତ ଆକାଶ ଦୁଲି ଆଡ଼େ ଟିକେ ଏଣ୍ଟ୍ରି କର୍ମା ଆମେ। ବ୍ରେକ୍ ଡ୍ୟାନ୍ସ ପକବୁ। ଇଆଡ଼େ ଖୁବ୍ ଭିଡ଼ କା? ଇଆଡ଼େ ଜବରଦସ୍ତ ଭିଡ଼ ପୁରା। ବ୍ରେକ୍ ଡ୍ୟାନ୍ସ ପକବୁ? ମୁଇଁ ନାଇଁ ପକେ। ତ ଏଇଟା ଆମର ଛୋଟ ଛୋଟ ଲୋକର ମାନଙ୍କର ଡ୍ରାଗନ ଏଇଟା। କିଏ ଗୁଟେ ବି ନାଇଁ ବସବା ବାକି। ଅଭି ବ୍ରେକ୍ ଡ୍ୟାନ୍ସ ବସବୁ କାଁ? ଏଇଟା ଗୋଟେ ବଲ୍ ଖେଲ୍ ରିଙ୍ଗ। ଡାଇଭ୍ ମାର, ଡାଇଭ୍। ଓ, ବଢ଼ିଆ, ବଢ଼ିଆ, ଏକ ନମ୍ବର। ଉଲ୍ଟା, ଉଲ୍ଟା ଡାଇଭ୍ ଗୋଟେ ମାର। ଉଲ୍ଟା ଡାଇଭ୍ ଗୋଟେ ମାର। ଜବରଦସ୍ତ ମଜା ନଉଛନ୍ ଏଇଟା ଛୋଟ ଛୋଟ ଛୁଆ ମାନେ। ଏଟାକେ କାଁଟା କହେସନ୍ ଏଟାକେ? ଭଲ୍ ମାରୁଛେ। ପଇସା ଅସୁଲ କରୁଛନ୍ ଇ ଲୋକ୍ ସବୁ। ରଙ୍ଗ ସେପଟ ଗୋଟେ। ଡ୍ରାଗନ ଏବେ ଚାଲବା ଲାଗି ବାକି ଅଛେ, ଲୋକ୍ ଭର୍ତ୍ତି ନି ହେବା ତ। ଆକାଶ ଦୁଲି ଲାଗିଛେ। ଲୋକ୍ ନି ହେବା ତାହେଲେ ବୋଲେ ନାଇଁ ଚାଲବା। କେତେ ଲୋକ୍ ଭିଡ଼। ହେଲିକପ୍ଟର ଲ୍ୟାଣ୍ଡ କରିଛେ, ଆର୍ ଟିକେ ଗଲେ ଉଡ଼ବା ଆର୍, ନା କି ନି? ଚାଲଲା, ଷ୍ଟାର୍ଟ ହେଇଗଲା। କାନଉଛନ୍ ପୁରା ଛୋଟ ଛୋଟ ଛୁଆମାନେ ସବୁ। ବୁଲେଟ୍ ଦେଖୁଛୁ? କାଣା ସେଇଟା? ଆଭେଞ୍ଜର। ଓଏ ବୋ, ଆଭେଞ୍ଜର ଇଟା, ବୁଲେଟ୍ ବୋଲଥିଲି ମୁଇଁ। ବମ୍ବେ ଲଡୁ। ଭଲ୍ ଜିନିଷଟେ ଦେଖାମି, ଆସ। ଏଟା ସବୁ ଡଲ୍ ମାନେ ଅଛେ। ଆମର କିଛି ନେବା ନାଇଁ ନା। ଏଟା ଭଲ୍ ଅଛେ ଲାଇଟିଂ ବାଲା ଗୋଟେ। ଚିକେନ ଷ୍ଟିକ୍ ଦେବ, ଚିକେନ ଷ୍ଟିକ୍ ଖାଇମା। ତିନଟା ଦିଅ। ଖାଇବା। ଚିକେନ ପୋଡ଼ା, ଚିକେନ ଷ୍ଟିକ୍ ଖାଇମା ଏବେ। ଜବରଦସ୍ତ ଭିଡ଼ କଂସ ଦରବାର। ଏବେ ବର୍ତ୍ତମାନ ଚାଲିଛେ ନାଚ ଗାନା। ଚିକେନ ଷ୍ଟିକ୍ RS 20। ଗୋଟେ ଲୋକ୍ ଖାଇଦେବି ରେ। ତିନଟା ମଗେଇଛୁ, ସେ ଦୁଇ ଲୋକ୍ ଭୁଲି ଯାଇଛନ୍। ଖାଇଦେସି ତିନଟା ନାଇଁ ତ। ଏଇ। ଖାଇବୁ କି ଖାଇଦେବି? ତିନଟା ଚିକେନ ଷ୍ଟିକ୍। ଲୋକମାନେ କାଇଁ କାଇଁ ଭାଗୁଛନ୍, ଖାଇଦେବି ତିନଟା ବି ସୋର ପାଇବ ତମେ ଦେଖ। ଧର। କାଇଁ ଗଲୁ ରେ? ଇଟା ନେ, ଇଟା ଭଲ୍ ନାଇଁ ପଡ଼ବା। ଭଲ୍ ଲାଗୁଛେ ତ? ଚଲବା, ଠିକ୍ ଅଛେ। ଠିକ୍ ଅଛେ। କାର୍ ସାଙ୍ଗେ କଥା ହେଇ କହୁଛୁ ରେ? ମା, ବଢ଼ିଆ ଲାଗୁଛେ, 20 ଟଙ୍କା ଦେଲେ ବି ନାଇଁ ବାଧେ, ଭଲ୍ ଅଛେ। ବାବୁ କେନ୍ତା ଖାଉଛେ ଦେଖ ତ। ଏ ଟାଙ୍ଗ ହୁଙ୍ଗି ଏ ତୁରେ, ବନେ କା, କଲେ କଲେ। ଏ ଦୁଇ ଲୋକ୍ ପକୋଡ଼ା ଖାଉଛନ୍, ଆର୍ ମୁଇଁ ଗୁଟେ ବେଟି କରି ଖାଇଦେ, ଏଟା କଲଜା ପିସ୍ ଅଛେ। ମୁଇଁ ନାଇଁ ଖାଏ, ପକୋଡ଼ା ନାଇଁ ଖାଏ, ମୁଇଁ ଖାଇବି। କିସେ ପଡ଼ିଗଲା ରେ। ଆସିଗଲା ମୋର୍ ରୋଲ୍। ଏ ଲୋକ୍ ଚିକେନ ଖାଇ ସାରଲେ, ଚିକେନ ପକୋଡ଼ା ଖାଉଥିଲେ। ମୁଇଁ ଏକଲା ଖାଇବି, ମସ୍ତ। ଚାଉମିନ ବାଲା, ରୋଲ ବାଲା ଏଟା ମାର ଜାନି ଶୁନି କରି ରାଗ ଲଗେଇ ଦଉଛେ। ତାର ପାନ୍ ବୋତଲ ବି ଅଛେ ଯେ ଇଆଡ଼େ। ଏ ପାନ୍ ବୋତଲ ବିକ୍ରି ହେବା ନା, ରାଗ କଲେ ପାନ୍ ପିଇବେ, ହେଥିଲାଗି। ଖୁବ୍ ରାଗ ଲାଗୁଛେ, ସତେ ସେ। ହଁ, କଂସ ଦରବାରକେ ଟିକେ ଦେଖେଇ ଦେସି। ଏଇଟା ହେଲା କଂସ ଦରବାର। ଏଟା ମୋର୍ ଭାଇ ହଜି ଯାଇଥିଲା ସୋନପୁର ଧନୁଯାତ୍ରାରେ, ଏବେ ଖୁଜା ପାଇଲେ, ହେତେ ବେଲୁ ଆଇଲା ଆରୁ। ବହୁତ ବହୁତ thank you ଖୁଜବାରୁ, ନାହେଲେ ହଜି ଯାଇଥିଲା। ବନେ ଭିଡ଼ ହେଇଛେ ପୁରା। ଗୋଟେ କେନା ଗୋଟେ ଥିଲା ରେ। ଫଟୋ। ଏଇଆଡ଼େ ମୁଇଁ ନାଇଁ ବଗା ମାର। ବଗେଇ ନଉଛନ୍, ମାର ମଗା, ଇଟା ଦେଖଲାକେ କେନ୍ତା ଲାଗିଗଲା ରେ, ଫେର୍ ବି ଜବରଦସ୍ତ ବଗଉଛନ୍। ମୁଇଁ ନାଇଁ ବଗେ ରେ ଭାଇ ମାନେ ରେ। ଓ 50 ଟଙ୍କା ଫିରେଇ ଦିଅ, ମୁଇଁ ଚାଉମିନ କି କାଣା ଗୋଟେ ଖାଇବି ପଛେ। ମା ଫିରେଇ ଦିଅ, ମୁଇଁ ଚାଉମିନ କି କାଣା ଗୋଟେ ଖାଇବି ପଛେ। ମା, ମୋ ଘୋର ଚିନ୍ତା ଲାଗଲା, ଇ ଅଭି ଆର୍ ଇ କାଣା ଯେ ବଣ୍ଟି ଆର୍ ଏ ଦେ ଇ କିଏ ବୋଲା, ଇତାର ଲାଗି ମୁଇଁ ଇଟା ରାଇଟ୍ ଇଟା ବଗମି ବ୍ରେକ୍ ଡ୍ୟାନ୍ସ। ମୋର୍ ଝାକ୍ ଛାଡ଼ି ଯାଉଛେ, ମୋର୍ ସୋର୍ କଲେ କେନ୍ତା ଲାଗି ଯାଉଛେ। ଓ ଜବରଦସ୍ତ ଇ ଲୋକ୍ ବଗଉଛନ୍। ମୋର୍ ଜୀବନ ତ ଧୁକ୍ ଲାଗୁଛେ ବୋ, ମା ମୁସ୍କିଲ କରିଦେଲା ଇଟା। ଇଟା ସବୁ ଇଟା ଗୋଟେ ସାଙ୍ଗେ ଝୁଲବାର୍ ଲାଗି ଯାଉଛନ୍ ଇଟା। ଏବେ ମୁଇଁ ଖାଇ ଦେଇଛେ ନା, ହେଥିଲାଗି ମତେ ଡର ଡର ଲାଗୁଛେ, ଉଲ୍ଟି ଉଲ୍ଟା ହେଇଗଲା ବେଲେ ମହା ମୁସ୍କିଲ ହେଇଯିବା। ସୁଟ୍ ନାଇଁ କରୁଛେ। ହଁ, ମତେ ତ କେନ୍ତା ଲାଗିଗଲା ନା। ବୁଆ, ଏତେ ଗୁରା ଲୋକ୍ ଦେଖ ତ, ଗୋଟେ ସାଙ୍ଗେ। ସିଟ୍ ନାଇଁ ମିଲେ। ମହା ମୁସ୍କିଲ। ମୁଇଁ ଏଟା ବସିଥିଲା କେତେ ମତେ କେନ୍ତା ଲାଗିଗଲା। ଏଇ। ଇଟା ସବୁ ଫୁଲ୍ ହେଇଗଲା, ମୁଇଁ କେନ ବସମି ରେ? ବାଃ, ହେବାରେ ଛନାକ ରହ ତାର, ଅଟକ। ଅଭି ତ ଏ ବୟ, ଆଡ଼େ ବାବୁ। ହାୟ। ଭିଡିଓ ତ କରୁଛେ, ଏଟା କାଣା ସେ କରୁଛେ? ବିଶ୍ୱାସ କର, ଇ ତାର ଲାଗି ଏକା ମୁଇଁ ବସୁଛେ, ଇ ତାର ଲାଗି। ନାଇଁ ହେଲେ ନାଇଁ ବସିଥିତି ମୁଇଁ। ମତେ କେନ୍ତା ଲାଗୁଛେ? ମୋର୍ ଛାତି ଧକ୍ ଧକ୍ କରୁଛେ। ବସିଛେଁ ଦୁଇ ତିନ୍ ଥର ହେଲେ ବି ଆଜି ଟିକେ ଡର ଲାଗୁଛେ। ମାଉଣ୍ଟେନ୍ ଡ୍ୟୁ ପିଆମି, ଡରକି ମାଖି ବୋଲବୁ ସିଧା। କିଏ ଗୋଟେ ଥିଲା ଚିହ୍ନାର ଲୋକ ଗୋଟେ, ରହ ତ। କାଇଁ ଗଲେ? କାଇଁ ଗଲେ, କାଇଁ ଗଲେ, କାଇଁ ଗଲେ? ଆସ ରେ ବୁଆ। ଓ, ଷ୍ଟାର୍ଟ ହେଇଗଲା ଆମର ବ୍ରେକ୍ ଡ୍ୟାନ୍ସ। ଛାତି ଧକ୍ ଧକ୍ କରୁଛେ ରେ ବୁଆ। ଓ! ହେତେ ବେଲୁ ଦେଖୁଛୁଁ, ହେ କାଣା ନୁ ଆମର ରାଇଟି ଦୁଲି ବନ୍ଦ ଅଖା ଅଛେ। କେତେବେଲେ ଚାଲୁଛେ, ଲୋକ୍ ନାଇଁ ବସବା ବୋଧେ, ଇନେ ଏକା ବହୁତ ବସୁଛନ୍। डर के आगे जीत है बोले ମାଉଣ୍ଟେନ୍ ଡ୍ୟୁ। ବସ୍, ସ୍ପିଡ୍ କର। ଅଭି। ବସ୍, ବସ୍, ବସ୍। ଫ୍ରଣ୍ଟ କ୍ୟାମେରା ଅଛେ, କାଇଁ ଗଲୁ ରେ? ଏ ବୁଆ। ଏ ବୁଆରେ, ମୋବାଇଲ ପଡ଼ି ଯାଇଛେ। କି ପ୍ରକାର ଝୁଲା ଝୁଲୁଛନ୍ ସବୁ ଲୋକ୍, ମଜା ନି କରି। ଦେଖି ପାରୁଥିବ, ଏଇଟା ଆମର ସୋନପୁରର ଧନୁଯାତ୍ରା। ମଜା ଆସିଗଲା ବ୍ରେକ୍ ଡ୍ୟାନ୍ସ ଝୁଲି କରି। ଏନ୍ତା ବ୍ରେକ୍ ନାଇଁ ମାର ରେ ବୁଆ। ବୁଆ, ବନେ ଝୁଲୁଛେ ଗା, ଖୁବ୍ ରାଉଣ୍ଡ ଝୁଲାଲା ନା। ଇଥର ବନେ ଝୁଲୁଛେ। ହଏ, ଗଲା ଥର କମ୍ କଲା ପୁରା ନା? ହଁ, ତ ପଇସା ଗଲା, ବସି ଗଲା ନେବେ। ନାଇଁ ଦିଶବାର। ବନ୍ଦ ହେଲା। ମଜା ଆସିଗଲା। Thank you. ଆମର ରାଇଡ୍ ସରିଗଲା। ରଡ଼ି ରଡ଼ି ଗଲା ବସିଗଲା। ଗଲା ବସିଗଲା ଫାଇନାଲି। ଆରେ। ବାସ୍। ଆଉ କାଇଁ ଭାଇ? 10। କେତେ ଥର ଝୁଲାଲ ହୋ ଗୁରୁ? ହଁ। ମା ବସେ। ତ ଏବେ ଚାଲଲା ଆମର ରାଇଟି ଧୁଲି। ରାଇଟି ଧୁଲି ଏବେ ଫାଇନାଲ ଏବେ ଚାଲୁଛେ। ହଁ। ରହ, ମୁଡ୍ ଗୁଞ୍ଜଉଛେ। ବାଃ, ରହ, ରହ, ଏନ୍ତା ହରବର ହେଲେ ହେବା କେଁ? ମୁଡ୍ କିନ୍ଦ୍ରେ ଦେଲା ରେ। କେନ୍ତା ଲାଗଲା ଝୁଲି କରି? ଗର୍ଭରେ ବହିଛି ମହାମାୟୀ ଦୁର୍ଗେ, ବିଜୁଳି କନ୍ୟା ତା ନାମ। ମତେ ରଖି ସେଇ କନ୍ୟା ଆଣପଣ ପାଇଁ। ଫିଟୁ ତବ ହସ୍ତ ପଦର ଶିକୁଳି, ସୁପ୍ତ ହୁଅନ୍ତୁ ସମସ୍ତ ଜଗତ। ଚରଖରେ ନନ୍ଦର ଆଡ଼ଇ, ବିଜୁଳି କଢ଼ାଉତା ବାଟ, କର କାର୍ଯ୍ୟ ସିଦ୍ଧି। ଯାଅ ପିତା, କର କାର୍ଯ୍ୟ ସିଦ୍ଧି।